ଜୁହାର ଦର୍ଶକ ବନ୍ଧୁ, ଆଜିର୍ ଭିଡିଓରେ କଥା ହେମା ଯେନ୍ଟାକି କାନ ବିନ୍ଧା ବା ଗଣ୍ଠି ପୋକ୍ ବୋଲି ଯେନ୍ଟାକି କୁହାଯାଉଛେ, ସେ ବିଷୟରେ ଆଜି ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣମା। ଦେଖୁନ୍ ଚାଷୀ ଭାଇମାନେ, କୌଣସି ବି ରୋଗ ପୋକ୍ ନେଇ ଲାଗବାର୍ ଆଗରୁ ସତର୍କ ହେବାର୍ କଥା। ନେଇ ହେଲେ ଯେନ୍ଟାକି ଚାଷ୍ କ୍ଷତି ହେସି ଓ ଆୟରେ ଯେନ୍ଟାକି ପ୍ରଭାବ ପଡ଼ସି। ଦର୍ଶକ ବନ୍ଧୁ, ଚାଷୀ ଭାଇମାନେ ଭୁଲ୍ କରସନ୍ ଯେ ରୋଗ ପୋକ୍ ଲାଗି ସାରଲା ପରେ ମେଡିସିନ୍ ପ୍ରୟୋଗ କରସନ୍, ଯେନ୍ଟାକି କିଛି କାମ୍ ନେଇ ଦିଏ। ତ ଯେନ୍ଟାକି ଆପଣମାନେ ରୋଗ ପୋକ୍ ଲାଗି ସାରବା, ସେ ଭିତରେ ଯଦି ଆପଣମାନେ ମେଡିସିନ୍ ଦେଲେ ବୋଇଲେ ବି ଯେନ୍ଟାକି କିଛି କାମ୍ ନେଇ ଦିଏ। ଆୟ ଯେତେ ହେବାର୍ କଥା ସେତେ ବି ଯେନ୍ଟାକି ଆୟ ନେଇ ହୁଏ। ଯଦି ଆମର୍ ଚ୍ୟାନେଲ୍କେ ଯଦି ଆପଣମାନେ ଯଦି ନୂଆ କରି ଆଇଛନ୍, ଯେନ୍ଟାକି ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନେଇ ଭୁଲବେ। ଆସୁନ୍ ଯେନ୍ଟାକି ଟପିକ୍କେ ଯେନ୍ଟାକି ଯିମା। ଆଜିର୍ ଭିଡିଓରେ କାନ ବିନ୍ଧା ଯେନ୍ଟାକି କେନ୍ତା କରି ଆପଣମାନେ ଛଡ଼େଇ ପାରବେ ଓ କାନ ବିନ୍ଧା ନେଇ ଲାଗବାର୍ ଆଗରୁ କାଣା କାଣା ସତର୍କ କରବାକେ ପଡ଼ବା, କାଣା କାଣା ଧ୍ୟାନ ଦେବାକେ ପଡ଼ବା, ସବୁ କିଛି ଯେନ୍ଟାକି ଆପଣମାନେ ଜାଣିପାରବେ। ଚାଷୀ ଭାଇମାନେ, କାନ ବିନ୍ଧା ପୋକ୍ ହେଉଛେ ପ୍ରଜାପତି ପୋକ୍, ଯେନ୍ଟାକି ଆପଣମାନେ ଚାଷରେ ଯେନ୍ଟାକି ବୁଲସନ୍। ଯେନ୍ଟାକି ଦେଖି ପାରୁଥିବେ, ଯେନ୍ଟାକି ଇ ଯେନ୍ଟାକି ତିନିଟା ଆପଣମାନକେ ଯେନ୍ଟାକି ଦେଖା ହଉଛେ, ଇଟା ଯେନ୍ଟାକି ପ୍ରଜାପତି ପୋକ୍। ଓ 1 ନମ୍ବରରେ ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ଯେନ୍ଟାକି ମାଟିଆ ପ୍ରଜାପତି ପୋକ୍, 2 ନମ୍ବରରେ ଯେନ୍ଟା ଦେଖିପାରୁଛନ୍, ତମ୍ବା ବର୍ଣ୍ଣର ଯେନ୍ଟାକି ପ୍ରଜାପତି ପୋକ୍, ଓ 3 ନମ୍ବରରେ ଯେନ୍ଟାକି ଦେଖିପାରୁଥିବେ, ଧୂପ୍ ଭଳିଆ ପୋକ୍ ଯେନ୍ଟାକି ପ୍ରଜାପତିର। ଯଦି ଇ ତିନ୍ ପ୍ରକାର ପ୍ରଜାପତି ଚାଷରେ ବୁଲୁଛନ୍ ବେଲେ ଜାଣିପାରବେ ଯେ ଧାନ୍ ଚାଷରେ କାନ ବିନ୍ଧା ଲାଗବାରଟା ଆରମ୍ଭ ହେଇଗଲାନେ। ଇ ମାନକର୍ ଭିତରେ ମିଲନ ହେଲା ପରେ ଅଣ୍ଡା ଦେବେ ଓ ଛୁଆ ବାହାରି କରି ସେମାନେ ଧାନ୍ ଗଛରେ କାଟସନ୍। ସେଥିର୍ ପାଇଁ ଚାଷୀ ଭାଇମାନେ 5ରୁ 7 ଦିନ, 7 ଦିନେ ଥରେ ଯେନ୍ଟାକି ଆପଣମାନେ ନିଜର୍ ଚାଷ୍ ଜମିକେ ଯେନ୍ଟାକି ଦେଖବେ ଓ ଚାଷ୍କେ ଭଲସେ ଯଦି ଧ୍ୟାନ ଦେବେ, 5ରୁ 7 ଦିନ ଏଖା ଯଦି ଦେଖିଯିବେ ବୋଇଲେ ଯେନ୍ଟାକି ଆପଣମାନେ ଧାନ୍ ଚାଷ୍ର ରୋଗ ପୋକ୍ ସବୁ କିଛି ଆପଣମାନେ ଯେନ୍ଟାକି ଜାଣିପାରବେ। ବହୁତ ଚାଷୀ ଭୁଲ୍ କରସନ୍ ଯେ କାନ ବିନ୍ଧା ଲାଗି ସାରଲା ପରେ ମେଡିସିନ୍ ଦେମୁ ବୋଲିକରି, ସେତେବେଲେ ଚାଷୀ ଭାଇମାନେ କୀଟନାଶକ ଦେଲେ ବି ଯେନ୍ଟାକି କାମ୍ ନାଇଁ କରେ। ସେଥିପାଇଁ ଚାଷୀ ଭାଇମାନେ ଇ ତିନିଟା ପୋକ୍ରେ ଯଦି ଦେଖା ପାଇଲେ ସଙ୍ଗେ ସାଙ୍ଗେ ଯାଇକରି ଆପଣମାନେ କୀଟନାଶକ ଯେନ୍ଟାକି ଆପଣମାନେ ଦେଇପାରବେ। ଓ ଯଦି କେଉଁ କୀଟନାଶକ ଦେମୁ ବୋଲି ଯଦି ଭାବୁଛନ୍ ବେଲେ ଯେନ୍ଟାକି ଆପଣମାନଙ୍କର ଲାଗି ଯେନ୍ଟାକି ଦାନା ରୂପରେ ବା ଲିକ୍ୱିଡ ରୂପରେ ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ଯେନ୍ଟାକି ଦୁଇ ଭେରାଇଟି ମେଡିସିନ୍ ଯେନ୍ଟାକି ଅନା ହେଇଛେ। ଦାନା ରୂପରେ ଯଦି ଆମେ ଦେଖମା ବେଲେ ପହେଲା ହେଉଛେ ଯେନ୍ଟାକି ସିଜେଣ୍ଟା କମ୍ପାନୀର ଭିଟାଗୋ ବୋଲିକି ଯେନ୍ଟାକି ଆପଣମାନେ ଜାଣିପାରିଥିବେ। ସିଜେଣ୍ଟା କମ୍ପାନୀର ଭିଟାଗୋ ନାଁରେ ଯେନ୍ଟାକି ଆପଣମାନେ ପେଇପାରବେ। ଓ 2 ନମ୍ବରରେ ଯଦି ଦେଖମା ବେଲେ ଫେଟ୍ରା ବୋଇଲେ ଯେନ୍ଟାକି ଆପଣମାନେ ପ୍ରତ୍ୟେକ ଲୋକ୍ ଯେନ୍ଟା ଜାଣିଛନ୍। ଏଇ ଦୁଇଟା ମେଡିସିନ୍କେ ଯେନ୍ଟାକି ଦାନା ରୂପରେ କିମ୍ବା ଆପଣମାନେ ସାର୍ ମାଧ୍ୟମରେ ଯେନ୍ଟାକି ମିଶେଇ କରି, ୟୁରିଆ ସାର୍ ମାଧ୍ୟମରେ ଯେନ୍ଟାକି ମିଶେଇ କରି ଆପଣମାନେ ଦେଇପାରବେ। ଓ ଭିଟାଗୋ ହେଉଛେ ଯେନ୍ଟାକି ଏକଡ଼ ପିଛା ଆପଣମାନେ 2ରୁ 3 କେଜି ପକେଇ ପାରବେ। ଓ ଫେଟ୍ରା ହେଉଛେ ଯେନ୍ଟାକି 1 ଏକଡ଼କେ ଆପଣମାନେ 4ରୁ 5 କେଜି ପକେଇ ପାରବେ। ଓ ଇଟା ଯେନ୍ଟାକି ପ୍ରଜାପତି ପୋକ୍ ଲାଗବାର୍ ଆଗରୁ କିମ୍ବା ପ୍ରଜାପତି ପୋକ୍ ଲାଗବାର୍ ପରେ ବି ଯେନ୍ଟାକି ଇ ମେଡିସିନ୍ଟା ଆପଣମାନେ ଦେଇପାରବେ। ଓ ଯଦି ଇ କୀଟନାଶକ ଦେଇ ନାଇଁ ପାରଲେ ତ ଗଣ୍ଠି ପୋକ୍ ଲାଗିଯିବାର ଓ ଲାଗି ସାରଲା ପରେ ଆପଣମାନେ ଯେନ୍ଟାକି ମୋନୋକ୍ରୋଟୋଫସ୍ କିମ୍ବା ଟ୍ରାଇଜୋଫସ୍ ଦେଇପାରବେ। ଓ ଏହି କୀଟନାଶକ 1 ଏକଡ଼ ପିଛା ଯେନ୍ଟାକି ଆପଣମାନକେ 250 ml ଯେନ୍ଟାକି ପକେଇ ପାରବେ। ଓ ଗୋଟିଏ ଡ୍ରମ୍ ପିଛା ଆପଣମାନେ 25ରୁ 30 ml ପକେଇ ପାରବେ। ସେ ଭିତରେ ମାସ୍କ, ହ୍ୟାଣ୍ଡ ଗ୍ଲୋଭ୍ ଲଗାବାର ନିହାତି ଜରୁରୀ। ଯଦି ଆପଣମାନେ ଯେନ୍ଟାକି କୀଟନାଶକ ଯଦି ମେଡିସିନ୍ ଦଉଛନ୍, କୀଟନାଶକ ମେଡିସିନ୍ ସ୍ପ୍ରେ କରୁଛନ୍, ସେଥିର୍ ଲାଗି ମାସ୍କ, ହ୍ୟାଣ୍ଡ ଗ୍ଲୋଭ୍ ଲଗାବେ ଓ ନିଜ ଧ୍ୟାନରେ ଯେନ୍ଟାକି ଆପଣମାନେ ମେଡିସିନ୍ଟା ଦେଇପାରବେ। ଯଦି ଆମର୍ ଚ୍ୟାନେଲ୍କେ ଆପଣମାନକେ ଭଲ୍ ଲାଗୁଛେ, ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ, ଲାଇକ୍ କରବେ, ସେୟାର କରବେ। ନମସ୍କାର।